ହ୍ୟାଲୋ ଗାଇସ୍, ଜୟ ମା ମାଣିକେଶ୍ୱରୀ। ଆଜି ହଉଛେ ବିଜୟ ଦଶମୀ ଆଉ ଆମେ ମାନେ ଗାଡ଼ି ମାନେ ପୂଜା କରବା କାଜେ ଆଜି ସକାଲ ସକାଲ ଉଠିକିନା ଗାଡ଼ି ମାନେ ଧୁଇ ପକାସୁଁ। ଆଉ ପିୟୁଷ ଆର୍ ମୁଇଁ ବସିଛୁଁ ତାର୍ ସାଇକେଲ ଲଗେ, ଦେଖି ପାରୁଥିବେ। ଆଗକେ ମୁଇଁ ଆପଣ ମାନକେ ସବୁ ଭିଡିଓ ଦେଖଉଛେଁ। ତ ଦେଖୁଥିବେ ଗାଇସ୍, ଆମର୍ ଗାଡ଼ି ଧୁଇବାଟା ଷ୍ଟାର୍ଟ ହେଇ ସାରଲାନ। ମୁଇଁ ଟିକେ ଉଠବାଟା ଲେଟ୍ ହେଇଯାଇସି, ତ ମୋର୍ ଦାଦା ଗାଡ଼ି ଧୁଥିସି, ଦେଖି ପାରୁଥିବେ। ଆରୁ ଆମର୍ ଗାଡ଼ି ଭିତରେ ଆମର୍ ବାବୁ ଆରୁ ମୋର୍ ବହେନ୍ କିନା ବସିକିନା ଗାନା ଶୁନୁଥିସନ୍। ଆମ ଦାଦା ଯେ ଗାଡ଼ି ଧୁଇବାଟା ଷ୍ଟାର୍ଟ କରି ପକାସି। କାର୍ ଗାଡ଼ି ଧୁଇ ସାରଲା ପରେ ପାନି ବହୁତ ପଡ଼ସି, ତ ମୁଇଁ ଘର୍ ଉପରକେ ପଲେଇ ଆଇସି। ଆମ ଦାଦା ଗାଡ଼ି ଭିଜି ଭିଜି କରି ଧୁଉଛେ ତାର୍ ବାଇକ୍ ଗାଡ଼ିକେ, ଦେଖି ପାରୁଥିବେ। ଆମେ ଦୁଇ ଭାଇ ଗାଡ଼ି ଧୁଇବାଟା ଦେଖିକିନା ଆମର୍ ନନୀ ଜିଜ୍ଞାସା ବି ତାର୍ ସାଇକେଲ ବରେଇ ପକାସି ଆଉ ତାର୍ ସାଇକେଲକେ ଧୁଇ ପକାସି। ସେ ଟାଇମ୍ ଲଗେ ଆମର୍ ବାବୁ ପିୟୁଷ ପଲେଇ ଆଇସି ଆଉ କହିସି କି ଏନ୍ତା କରି ସାଇକେଲ ନେଇ ଧୁ ନାନୀ ବୋଲିକିନା ଆଉ ତାକେ ବତେଇ ପକାସି, ଦେଖି ପାରୁଥିବେ ଆପଣମାନେ। ଆମର୍ ଗାଡ଼ି ଧୁଇବାଟା ତ ସରି ଯାଇଥିସି। ଆମର୍ ଚିଟକୁଟ ଦୁଇଟା ବି ତାକର୍ ସାଇକେଲ ଧୁଇ ସାରଲା ପରେ ଆମ ଦାଦା ଇଟା ଅଗରବତୀ ଜଲେଇ ଯାଇସି ପୂଜା କରବା କାଜେ, କାଁ କାଜେ ପାନି ପଡୁଥିସି, ତ ଆମ ଦାଦା ସାଇଡ୍ କେ ପଲେଇ ଯାଇସି। ଅଗରବତୀ ଜଲେଇ ସାରଲା ପରେ ଆମ ଭାବିକେ ଦେଖୁଥିବେ, ଆମର୍ ଗାଡ଼ି ମାନକେ ଇଟା ପୂଜା କରି ଆନୁଛନ୍। ଆମ ଭାବି ପୂଜା କରି ସାରଲା ପରେ ଆମ ଦାଦା ଇଟା ଚୁଡ଼ି, ମାଲି ଆଉ ଲେମ୍ବୁ ମାଲା ମାନେ ଗାଡ଼ି ଲଗେ ଲଗଉଛେ, ଦେଖି ପାରୁଥିବେ ଆପଣମାନେ। ଆମ ଦାଦା ଚୁଡ଼ି ମାଲି ଗାଡ଼ି ଲଗେ ଲଗାବାଟା ଦେଖିକିନା ଆମର୍ ଜିଜ୍ଞାସା ଦୌଡ଼ି ଦୌଡ଼ି ଯାଇସି ଆଉ ଆମର୍ ବାବୁ ଥାର୍ ଗାଡ଼ିକେ ବେଠି ଆନସି ଆଉ ଆମର୍ ବାବୁର ଥାର୍ ଗାଡ଼ିକେ ବି ପୂଜା କର ବୋଲସି। ଆମର୍ ନନୀ ପୂଜା କରି ପକାସି ବାବୁର ଥାର୍ ଗାଡ଼ିକେ, ତ ଜିଜ୍ଞାସା ବହୁତ ଖୁସି ହେଇଯାଇସି, ଦେଖି ପାରୁଥିବେ। ଗାଡ଼ି ମାନେ ପୂଜା କରି ସାରଲା ପରେ ମୋର୍ ବହେନ୍ ଚନ୍ଦନ ବେଟି ଆନସି ଆଉ ସ୍ୱାସ୍ତିକ ବନେଇ ଦେଖ୍ସି, ଲେକିନ୍ ପାନି ବହୁତ ପଡୁଥିସି ତ ସବୁ ଲିଭି ଲିଭି ଯାଉଥିସି। ଫାଇନାଲି ଗାଇସ୍, ଆମର୍ ନଡ଼ିଆ ଚୁପବାଟା ବାକି ରହିଯାଇସି, ତ ଆମ ଦାଦା ମକେ ଡାକସି, ତ ମୁଇଁ ନଡ଼ିଆ ଚୁପୁଛେଁ, ଦେଖି ପାରୁଥିବେ। ନଡ଼ିଆ ମାନେ ଚୁପି ସାରଲା ପରେ ଆମେ ବାଇକ୍ ମାନକେ ଘର୍ ଭିତରେ ଭରି ଦେସୁଁ। ଆଉ ଆଜିର୍ ଭିଡିଓ ଏତ୍କି ଲଗେ ଷ୍ଟପ୍ କରୁଛେଁ, ଆଉ ମିଲମା ଆଉ ଗୋଟେ ନୂଆ ଭିଡିଓ ନେ। ଧନ୍ୟବାଦ।